ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ହେଇଥିବେ। ମୁଇଁ ବି କେନ୍ତା କ୍ୱେଶ୍ଚନ୍ କରୁଛେଁ ନି, ଆପଣମାନେ ସମସ୍ତେ ଭଲ୍ ଅଛନ୍, ସେଥିର୍ଲାଗି ତ ମୋର ଭିଡ଼ିଓ ଦେଖୁଛନ୍ ଆଉ ଏତେ ପିଆରା ପିଆରା କମେଣ୍ଟ ବି କରୁଛନ୍ ଆଉ ଏତେ ସାରା ଭଲ୍ ପାଇବା ବି ଦଉଛନ୍, ସତ୍ କି ନି? ତ ଫିର୍ ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଜି ଆମକେ ଯିବାର ଅଛି ଫିର୍ ଥରେ ସିନାପାଲି। ତ ଆମର୍ ନନୀ ଟେଲରିଂ କରସନ୍, ଆମର୍ ଗାଁର କିଏ କିଏ ଦେଖୁଛନ୍ ବେଲେ କିନି ବହୁତ ଭଲ୍ ସିଲାସନ୍, ସିଲେଇ ଆସବେ। ତ ଏବେ ଟେଲରିଂ କରୁଛନ୍, ତ ତାକର୍ ଲାଗି କିଛି କିଛି ସାମାନ ଘିନବାର୍ ଅଛେ, ତ ହେଥିର୍ ଆମେ ଯିମୁ 5 ଟଙ୍କିଆ ବସ୍ କିନି। ତ ଘରେ କିନି ଆକ୍ଚୁଆଲି ଅସ୍ତର ମାନେ ଟିକେ ଅଧିକା ରେଟ୍ ପଡୁଛେ, ତ ହେନୁ ଆନଲେ ଟିକେ କମ୍ ରେଟ୍ ପଡୁଛେ। ତାପରେ ଏନ୍ତା ଇନ ଯଦି କାଣା ଘିନବା ବେଲେ ଟିକେ ନାଇଁ ବି ମିଲବାର୍, ତ ହେନ୍ତା ସବୁ ଜିନିଷ୍ ଦରକାର। ତ ଆମର୍ ଯେନ୍ ରାଏକଟାଟା କେଡ଼େ ବଡ଼ ହେଲାନା ରେ, ଇହା ଦେଖି ପକାମା। ଏ ଦେଖ, ଲଗେ ଗୁଟେ ଥିଲା, କାଇଁ ଗଲା? ପତର୍ ନୁକି ଯାଇଛେ। ଜଲ୍ଦି ଜଲ୍ଦି ବଡ଼ ହେଲେ କିନି ଆମେ ତତେ ଖାଇମୁ, ତୁ ଜଲ୍ଦି ଜଲ୍ଦି ବଢ଼। ତ ବହୁତ ଟି ରାଏକଟା ଆସିଛେ ବଲ ତ ଆକ୍ଚୁଆଲି। ତ ଏଇ ଗଛରେ ଆଇସଛି କି ନାଇଁ ଯେ ମତେ ଆଇସ୍ ତ ଗୁଟେ ନାଇଁ ଦିଶବାର୍। ଗଲା ଥର କିନି ଆସିଥିଲା, ଚିରି ଖାଇ ଖାଇ ଯେତେବେଲେ ପକେଇଦେଲା, ଆମେ ହେତେବେଲେ କି ଜାନଲୁ। ତ ବାସ୍, ସେଟା ଥିଲା କଥା। ଆର୍ ଗୁଟେ କଥା ବି କହେବାର୍ ଥିଲା ଆପଣମାନଙ୍କର୍ ନିକେ ମତେ। ତ ବେଲେ କାଣା କି ମତେ କିନି ଟିକେ ଭିଡ଼ିଓ ବନାବାର୍ ଲାଗି ମନା କରୁଛନ୍। ମୁଇଁ କେନ୍ତା କରମି, କାଣା କରମି, ମୁଇଁ କିଛି ବୁଝି ନାଇଁ ପାରବାର୍। ନାଇଁ, ଭିଡ଼ିଓ ନାଇଁ ବନା ବୋଲିକରି। ତ ଦେଖ, ମୋର୍ ଭିଡ଼ିଓରେ ବି କେତେ ନାଇଁ ଆସବାର୍। ତ ଏବେ ଫେର୍ ଭିଡ଼ିଓ ନାଇଁ ବନା। ତମେ ଭିଡ଼ିଓ ବନାଲେ ଅସୁବିଧା କାଣା ହଉଛେ? ଯଦି ଏତେ ଅସୁବିଧା ହଉଥିଲା, ପହେଲାରୁ କହିଦେବାର କଥା ଯେ ତୁଇ ନାଇଁ କରି ସବୁ ଜିନିଷ୍ ବୋଲିକରି। ଆଏଜ୍ କାଏଁ କାଜେ ସେ ଜିନିଷଟାକେ ମନା କରୁଛନ୍ କହ? ତ ଏକରେ ସେମାନେ ଘରୁ କେନ୍ ଆଡ଼େ କାମ୍ କରି ନାଇଁ ଯିବାର୍, ବଜାର୍ ବି ତାକର୍ ନାଇଁ ଯିବାର୍। ଯେନ୍ତିକି ଆମେ ଆମର୍ ଘର୍ ଚଲୁଥିଲା, ଆମର୍ ସବୁ ମାନେ ଗ୍ରୁପ୍ ଫ୍ରୁପ୍ ବନ୍ଧାବନ୍ଧି ସବୁ ହଉଥିଲା। ତାପରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେତେବେଲେ ଡିମନିଟାଇଜ୍ ହେଇଗଲା, ସେତେବେଲେ ବି ମୁଇଁ କହେଲି ୟୁଟ୍ୟୁବ୍ ଛାଡ଼ିଦେସି ଆର୍ ମୁଇଁ କିଛି ନାଇଁ କରେ ବୋଲିକରି। ତ ସେତେବେଲେ ବି ମନା ନାଇଁ କଲେ, କିଛି ବି ନାଇଁ କହେଲେ, ଉଲ୍ଟି ମୁହଁ ଫୁଲି କରି ବସଲେ। ତ ଏବେକା ଡେଟ୍ରେ କିନି ପଇସା ମୋର୍ ପାଖେ ବି ନାଇଁ ନା କି ତାକର୍ ପାଖେ ବି ନାଇଁ ହଉଛେ। ତ ଫିର୍ ଏତେବେଲକେ ଯଦି ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ଟା ବନ୍ଦ କରିଦେମି କିନି, ତ କେନ୍ତା କରମି କହ? ତ କିନି ମତେ ଲାଗୁଛେ କିନି, ଲୋକ୍ ପିଲାମାନେ ଯେନ୍ ଥିସନ୍ ନାଇଁ କେଁ, ତ ନିଜର୍ ମେହେଜି ଯଦି ଚାକିରି କଲା କି ପଇସା କମାଲା, ଟିକେ ତରକ୍କି କଲା ବେଲେ ମାନେ ସହି ନାଇଁ ପାରନ୍। ସବୁଦିନକେ ଆମର୍ ତଲେ ଥିତା, ଆମର୍ ସବୁବେଲକେ ଆମର୍ ଗୋଡ଼ ତଲେ କଥା ମାନୁଥିତା, ଆମର୍ ଗୋଡ଼ ତଲେ ତଲେ ହଉଥିତା, ଆମେ ଯେନ୍ତା ଦେତୁ ହେନ୍ତା ଖାଏତା, ଯେନ୍ତା କରତୁ ହେନ୍ତା ଚଲତା। ମାନେ ଇଟା ପିଲାମାନେ ଗୁଟେ ଏନ୍ତା ଭାବସନ୍, ଏନ୍ତା ଲାଗ୍ସି ମତେ। ତ ହେଥିର୍ ଲାଗି ସାୟଦ୍ କିନି ଇଚ୍ଛା ବେଲକେ କିନି, ମୁଇଁ ଟିକେ ପଇସା କମେଇ ବସଲି ବେଲକେ ମୁଇଁ ଟିକେ ଆଜାଦ୍ ହେଇଗଲି। ତ ମୁଇଁ ଟିକେ କଥା ବି କହିପାରୁଛେଁ, ମୋର୍ ନିଜର୍ କଥା ବି ରଖିପାରୁଛେଁ କି ମୁଇଁ କାଣା ଗୁଟେ କରମି ବେଲେ ବି କରିପାରୁଛେଁ। ତ ସେ ଜିନିଷଟା ସାୟଦ୍ ସେ ଲୋକ୍କେ ସୁହା ନାଇଁ ଯିବାର୍ କି ସେ ଲୋକମାନେ ଭେଲ୍ କହୁଛନ୍, ଯେନ୍ ମାନଙ୍କର୍ ସାଙ୍ଗେ ସାଙ୍ଗ ହେଇ ହେଇ ମାନେ ଯେନ୍ ବରବାଦ୍ ନାଇଁ ହେଇଛନ୍, ସେ ଲୋକମାନେ ଭେଲ୍ କହୁଛନ୍ ଯେ ତୋର୍ ମେହେଜି ଯେନ୍ ଭିଡ଼ିଓ ବନଉଛି, ଇଟା ବନ୍ଦ କରା, ତାର୍ ପରେ ତୋର୍ କଥା ମାନବା, ଆର୍ ତୋର୍ ତଲେ ଚଲବା। ତ ଆରେ ମୁଇଁ ତ କହିଥିଲି, ଆମର୍ ଯେତେବେଲେ ଝଗଡ଼ା ଝମେଲା ହେଇଥିଲା, ସେତେବେଲେ ମୁଇଁ କହିଥିଲି ଯେ ମୁଇଁ ସବୁ ଭିଡ଼ିଓ ଫିଡ଼ିଓ ବନ୍ଦ କରିଦଉଛେଁ, ଆର୍ ମୁଇଁ କିଛି ନାଇଁ କରେ, ଆରୁ ମୁଇଁ ମୋବାଇଲ୍ ବି ନାଇଁ ଧରେ, ତମେ ସବୁ ଜିନିଷ୍ କରବ, ଘରର୍ ଖର୍ଚ୍ଚାରୁ ନେଇକରି ସବୁ କରବ। ତ ସେତେବେଲେ ତାକର୍ ପାଖେ ଚାରନାଟେ ନାଇଁ ବାହାରୁଥିଲା। ହେଁ, ଆରୁ ଉଲ୍ଟି ଫେର୍ ଇଛନ୍ ବେଲକେ ଯେତେବେଲକେ ମୋର୍ ଖର୍ଚ୍ଚା ତକ୍ ନାଇଁ ଦେବେ, ମୋର୍ ପିଲା ଛୁଆର୍ ଖର୍ଚ୍ଚା ତକ୍ ନାଇଁ ଦେବେ, କି ମୋର୍ ଛୁଆ ପିଲାକେ ଡ୍ରେସ୍ କପଡ଼ାଟେ ନାଇଁ ଘିନି ଦେଇ ପାରୁଥିବେ, ଆରୁ ଇଛନ୍ ବେଲକେ କହେବେ ଯେ ତୁଇ ୟୁଟ୍ୟୁବ୍ ଚ୍ୟାନେଲ୍ଟା ବନ୍ଦ କରିଦେ, ଆରୁ ତୁଇ ମୋର୍ ସାଙ୍ଗେ ମାନେ, ମୁଇଁ ଯଦି ଭୁକେ ଶୁଛେଁ, ତୁଇ ବି ଭୁକେ ଶୁ, ମୁଇଁ ଯଦି ନାଇଁ କମଉଛେଁ, ତୁଇ ବି ନାଇଁ କମା। ଆର୍ ତୁଇ କାଏଁ ଯେ ଭଲ୍ କରି ବାହାରିବୁ, ଆର୍ ତତେ କାଏଁ ଯେ ଲୋକ୍ ଦେଖିବେ, ଆର୍ କାଏଁ ଯେ ମୋର୍ ଛାତି ଜଲୁଥିବା ନି? ହେତ୍କି ଯଦି ମେହେଜିକେ ଲୋଭ୍ ଲାଗୁଥିଲା, ସେତେବେଲକେ ମନା କରିଦେଇତେ। ଯେତେବେଲେ ଭିଡ଼ିଓ ବନାତୁ କି ନି, ଭିଡ଼ିଓ ବନାତୁ କି ନି, ହେ ଦେଖ, ହେ ଦେଖ ତନୁଜା ଏତେ, ଇଟା ପଲଙ୍ଗ ଘିନଲା, ଗଡରେଜ୍ ଘିନଲା, ଇଟା ଘିନଲା, ହେଟା ଘିନଲା, ତୁଇ ବି କରତୁ, ଆମେ ବି ଘିନତୁ। ତ ମୁଇଁ ବି କଲି, ମୁଇଁ ବି ଘିନଲି କି ନାଇଁ ଘିନଲି କହ? ତ ଲୋକଟା ଦେଖିକରି ଖିସି ହେଲେ କାଁ ଲାଭ୍ ଦେବା? ତ ହେତେବେଲକେ ମନା କରିଥିତେ, ନାଇଁ, ମୁଇଁ ତ ନାଇଁ କରେ ବୋଲିଥିଲି। ମୁଇଁ ତ 3 ମାସ୍ ତକ୍ ବି ମନା କଲି, କେତେବେଲେ ଟ୍ରାଇପଡ଼ର ବାହାନା, କେତେବେଲେ ମୋବାଇଲର ବାହାନା, କେତେବେଲେ କାଣା ବାହାନା। ତ ଦିନ ରାତ ମୋର୍ ସାଙ୍ଗେ କଲ୍ କଲେ ହେଲେ, ଭିଡ଼ିଓ ବନା ତ କିନି ଭିଡ଼ିଓ। ତ ଯେତେବେଲେ ମୋର୍ ହେଇଗଲା ନି ମନିଟାଇଜ୍, ପଇସା ଟିକେ କମେଇ ବସଲି, ମୁଇଁ କଥା ମୋର୍ ରଖି ଜାନଲି। ଆରୁ ମୁଇଁ ଯେତେବେଲେ କଥା କହି ଜାନଲି ଯେ ଇଟା ଖରାପ, ଇଟା ଭଲ୍ ବୋଲିକରି, ସେତେବେଲେ ସେ ଲୋକେ ସୁହା ନାଇଁ ଯାଉଛେ। ଏଛେନ୍ ବେଲକେ ମତେ ବୋଲଛନ୍ ଭିଡ଼ିଓ ବନ୍ଦ କରିଦେ। ତ ମୁଇଁ ଯଦି ଭିଡ଼ିଓ ବନ୍ଦ କରମି ତ ମତେ ସବୁ ଜିନିଷ୍ ଦେବେ? ସେତେବେଲକେ ତ ନାଇଁ, ତୁଇ ମୋର୍ ଦାୟିତ୍ୱ ନେ ସେ, ତୁଇ ମୁଇଁ ଜାନା ନେ ତୁଇ କିଏ ଯେ ବୋଲିକରି କହିଦେଇ ପାରୁଛନ୍। ତ ଏଛେନ୍ ବେଲକେ ମୋର୍ ସବୁ ଦାୟିତ୍ୱ ଉଠାତେ ବୋଲେ ମୁଇଁ କାଁ କାଜେ ଭିଡ଼ିଓ ବନ୍ଦ କରମି କହ? ନାଇଁ ଉଠାବାର୍ ବେଲକେ କାଁ ଯେ ଭିଡ଼ିଓ ବନ୍ଦ କରମି? ମତେ ସବୁ ଉଠାତେ, ମୋର୍ ନଖରା ଉଠାତେ, ମୋର୍ ଇଚ୍ଛା ପୁରା କରତେ, ମତେ ବୁଲାବାର୍ ଲାଗି ନେତେ, କେବେ ପୁରୀ, କେବେ ମୁମ୍ବାଇ, ଆର୍ କେବେ ସେ ନରସିଂହନାଥ। ତ କାଁ କାଜେ ମୁଇଁ ବନ୍ଦ ନାଇଁ କରିଦେତି? ମୋର୍ ପଇସାରେ ବୁଲି ଯିବେ, ଫେର୍ ମତେ ଫେର୍ ଆସିକରି କହିବେ ତୁଇ ଭିଡ଼ିଓ ନାଇଁ କର୍। ଦେଖୁଛ, ନିଜେ ଭିଡ଼ିଓରେ ନାଇଁ ଆସବାର୍, ନାଇଁ ଆସବାର୍, ମୁଇଁ କିଛି ନାଇଁ କହେବାର୍, ଫେର୍ ବି ମତେ କହୁଛନ୍ ଭିଡ଼ିଓ ବନ୍ଦ କର। ତ ମୁଇଁ କେନ୍ତା କରମି ଇଟା? ନା, ଭିଡ଼ିଓ ଯଦି ବନ୍ଦ କରିଦେମି, ତ କେନ୍ତା କରମି? କେନ୍ତା ଚଲମି କହ? ମୁଇଁ ତ ଏଛେନ୍ କିଛି କାମ୍ ନାଇଁ କରବାର୍ ଯେ ସେନ ଚଲି ଯିମି। କାରଣ କିନି ୟୁଟ୍ୟୁବ୍ କିନି ଗୁଟେ ମାସ୍କ ମାସ୍ ନାଇଁ କେଁ, ଏଥି ଆମକେ ବସ୍ କାମ୍ କରବାକେ ପଡୁଛେ, କିଛି ଆର୍ ବେଶୀ କିଛି ପଇସା ଖର୍ଚ୍ଚା କରବାର୍ ଲାଗି ନାଇଁ ପଡବାର୍। ମାସ୍କେ ମାସ୍ ବିଚରା ଦରମା ଦେଇ ଦଉଛେ 8-9 ହଜାର ଟଙ୍କା। ହେଁ, କଥା ଦେଖ, ଯାହାର ମେହେଜି ଟିକେ ସୁନ୍ଦରୀ ଥିଲା, ବହୁତ ସୁନ୍ଦରୀ ନାଇଁ ହେଲେ ବି ମୋର୍ ବାଗି ଟିକେ ଟିକେ ବି, ବହୁତ ସୁନ୍ଦରୀର କଥା ତ ନାଇଁ କହେବାର୍, ଲେକିନ୍ ଅକାତରୁ ଅଧିକା ଯଦି ଯାହାକେ ମିଲି ଯାଏସି ନି, ତାହାକେ ବଡ଼ା ଦୁଃଖ ଲାଗ୍ସି। ତାର୍ ଛାତି ସବୁବେଲେ ଜଲୁଥିସି। କେ ଦେଖଲା ଛାତି ଜଲବା, କେ କଥା ହେଲା ଛାତି ଜଲବା। ଏବେ ଲୋକମାନେ ଯେତେବେଲେ ମତେ ଚିହ୍ନି ବସିଲେ, ମତେ ପଇସା ମିଲି ବସଲା ନି, ଯେତେବେଲେ ଛାଡ଼ିଦେମି ବୋଲଥିନି, ହେତେବେଲେ ଛାଡ଼ି ଦେଇଥିତି। ୟୁଟ୍ୟୁବ୍ ଭିଡ଼ିଓ ବନ୍ଦ କର। ମତେ ଏତେ ରାଗ ଲାଗଲାନି, କାଣା କହେମି? କାଣା ଯଦି କହେମି ବେଲେ ଫେର୍ ମତେ ହିଁ ଖରାପ କହେବେ ତ। ଯାହାକେ ବି ଅକାତରୁ ଅଧିକା ମିଲସି ନି, ସେ ଲୋକର୍ ଗୋଡ଼ ତଲେ ନାଇଁ ରହେ। ସତ୍ କଥାଟା ଇଟା। ମତେ ଯାହା ହେଇଯାଉ, ମୁଇଁ ବନ୍ଦ ନା କରେ। ପୃଥିବୀ ଭାସି ଗଲେ ବି ନା। ଆରେ କେନ୍ତା ଭିତରୁ ମୁଇଁ ବାହାରିନି, ଏନ୍ତା ଷ୍ଟେଜ୍ରେ ଯାଇକରି ମୁଇଁ ପହଞ୍ଚି ଯାଇଥିନି, ମୁଇଁ ଉଚକି ହେଇକରି ମରବାର୍ ବେଲ୍ ନାଇଁ ଥାଇ, ସେ ଭିତରୁ ମୁଇଁ ବାହାରିଛେଁ। ଇଟା କାଣା ଏ କହ? ଭିଡ଼ିଓ ବନ୍ଦ କର ବୋଲି କରି କହିଦେଲେ ବନ୍ଦ କରିଦେମି। ତ ଚାଲନ୍ ଫିର୍ ଭିଡ଼ିଓକେ ଲାଇକ୍ କରନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଏନ୍ତା ହିଁ ସପୋର୍ଟ କରୁଥନ୍ ମତେ। ଭିଡ଼ିଓ ଷ୍ଟାର୍ଟ କର୍ମା। କେନ୍ ଦେଲା ରେ? ସାନମା। ପା, ଇଟା ଗୁଟେ ତ ସାନମା ପେଲା ନା। ସିଏ ଗୁଟେ। ମୋକେ ଦେଲେ। ଖାବ ବୋଲି। ନା, ଖା, ଖା। ହଁ, ଯା ରଖିଦେ ହେନ୍ତା। ଆ, ବିଆ, ବିଆ। କାର୍ଟୁନ୍ ଦେଖି ଦେଖି ଶିଖୁଛି ବାଗିର୍ ଲାଗୁଛେ। ବ୍ରେଡ୍ ସାଙ୍ଗେ ଚନା ଝୋଲ୍। ସେଟା ବି ଲେସିଙ୍ଗା ପତର୍ ପଜିଲାଟା ଦେଖ। ଗୁଟେ ବ୍ରେଡ୍ ପକୋଡ଼ା 5 ଟଙ୍କା। ସେ ଫାଲି। 10 ଟଙ୍କାର ବ୍ରେଡ୍ ଆନିକରି, 5 ଟଙ୍କାର ବେସନ୍ କେତେ ବନତା? ବାକି କେବେ କେବେ ଘିନି କରି ବି ଖାଇବାର୍ କଥା ନି, ନାଇଁ ପାରଲା ଲୋକ୍। ଖାଇସାରଲେ ରାନ୍ଧମି, ତାପରେ ଯିମା। ମୁଇଁ କିନି ଯିବାର୍ ଆଗରୁ ମାଏଟ୍ ଟିକେ ଲିପି ଦେସି, ଆମ୍କେ ସିନାପାଲି ତ ଯିବାର୍ ଅଛେ, ବାକି ମାଏଟ୍ ଟିକେ ବି ଲିପି ଦେସି, ଆର୍ ଶୁଖି ଶୁଖି ଗଲା ନା, ଫେର୍ ସେଟାକେ ଫେର୍ ମତେ ପାଏନ୍ ଟିକେ ଟିକେ ଦେଇକରି ଚଟକିବାକେ ପଡୁଛେ। ଶୁଖା ଶୁଖା ବିଲକୁଲ ଲିପି ନାଇଁ ହେବାର୍, କାରଣ ଖରା କରୁଛେ 2 ଦିନ୍ ହେଲା କିନି, ତ ହେଥିର୍ଲାଗି ମାଏଟ୍ ବି ପୁରା ଶୁଖି ଗଲା ନା, ହେଥିର୍ଲାଗି କିନି ଇଟାକେ ଲିପବାର୍ ଲାଗି ଟିକେ ଅସୁବିଧା ପଡୁଛେ। ଟିକେ ରଚି ଅଛେ ବୋଲ ତ ଦେଖ, ଇଟା କିନି ଚାଲବାର୍ ବାଟ୍ ଏ, ତ ଇନ ଯଦି ମୁଇଁ ଆଗରୁ ଲିପି ଦେଇଥିତି, ବେଲେ କିନି ଶୁଖି ନାଇଁ ପାରଥିତା। ରାତି ନା ଖାଇ ସାରଲା ପରେ ମୁଇଁ ସତେ ବସି ନାଇଁ ପାରବାର୍ ଆଏଜକାଲ୍, ଜାନିଛ କିନି? ଆଘ ତ ଟିକେ ପାତଲା ଥିନି ବୋଲିକରି ବସି ବି ପାରୁଥିନି, ଏବେ ଖାଇ ସାରଲା ପରେ ମତେ ବିଲକୁଲ ବସି ନାଇଁ ପାରେ। ତ ହେଥିର୍ ଲାଗି କିନି, ଇଠନ୍ ଆମେ କିନି ଖାଇ ଖୁଆ କରି ସିନାପାଲି ଯିମୁ। ତ ଇଟା ମୋର୍ ରନ୍ଧା ରୁନ୍ଧି ସରି ଯାଇଥିଲା ନା। ରନ୍ଧା ରୁନ୍ଧି ବେଲେ କାଣା, ନନି କତି ବଡ଼ି ଟିକେ ଭାଜିନି, ବଡ଼ି ଚୁରା ଟିକେ କନି, ବାସି ଦୁରା ଥିଲା, ଝପେଇ ଦେଇକରି ଦୁଇଟା ତ ସ୍କୁଲ ଯାଇଛନ୍, ଆସ୍ଲା ପରେ ଜଲ୍ଦି କରି ଟିକେ ରାନ୍ଧିଦେମି। ତ ହେଥିର୍ ଲାଗି କିନି ଏନ୍ତା ଇଟା ମାନେ ଟିକେ ଜଲ୍ଦି କରି ଲିପି ଦେସି, ଆର୍ ଲିପି ଦେଲା ପରେ କିଛି ବି ତ ବାହାର୍ କରବାର୍ ନାଇଁ ପଡ଼େ ନା। ତ ମାଡ଼ବାର୍ ଯଦି ପଡ଼ଲେ ବି କିନି ଶୁଖି ଏଖା ଯିବା, ଅଳ୍ପ ଅଳ୍ପ ଟିକେ ମାଡ଼ି ହେବା ବଲ ତ। ତ ହେଥିର୍ ଲାଗି ମୁଇଁ ଲିପି ଦଉଛେଁ। ଯେତେବେଲେ ଇଟା ଲିପୁଥିଲି କିନି ମତେ ଗୁଟେ ସୋର୍ ଆସୁଥିଲା, ମୁଇଁ ଆପଣମାନଙ୍କର୍ ସାଙ୍ଗେ ବି ଟିକେ ସେୟାର କରୁଛେଁ, ହେନ୍ତା କିଛି ମାଇଣ୍ଡକେ ନାଇଁ ନେବେ ବଲ ତ। ଯେତେବେଲେ କିନି ମୁଇଁ ଟିକେ ପାତଲା ଥିନି, ଆମର୍ ଅଂଶିକା ବି ହେଇଥିଲା ସେତେବେଲକେ, ମାନେ ଆମର୍ ଇନ କିନି ଗୁଟେ ନୂଆ, ମାନେ ଯେତେବେଲକେ ଛୁଆ ଛୁଇ ହେସି କିନି, ତ ସେତେବେଲକେ ଘରର୍ ସବୁ କପଡ଼ା ଲତା, ଲିପା ଲୁପି, ଘର୍ ଦୁଆର୍କେ ସବୁ ଇଟା କରସନ୍ ବଲ ତ। ତ ମୋର୍ କିନି ହେନ୍ତା ମୋର୍ ଶାଶୁ ମା ନାଇଁ କରିଦି, ତ ମତେ ନିଜକେ ହିଁ କରବାର୍ ପଡ଼ଲା। ଲେକିନ୍ କିନି ଆମର୍ ଇନ ଘରକେ ନାଇଁ ସମନ୍ ବଲ ତ, ଯେତେ ଦିନ୍ ତକ୍ ହାଣି ନାଇଁ ଚିଆଲେ, ମାନେ ଯେନ୍ତା କି ରନ୍ଧା ରୁନ୍ଧି ନାଇଁ କରନ୍, 11 ଦିନ୍ କି 21 ଦିନ୍ ପରେ ଯାଇକରି ଇ କରସନ୍। ତ ମୋର୍ ଘରକେ ଆର୍ କିଏ ସମ୍ବା? ମୁଇଁ ତ ନିଜେ ହିଁ ସମ୍ବାକେ ପଡ଼ବା ଏଖା, କାରଣ ମାଏଟ୍ ଖୁଟ୍ ଆର୍ କିଏ ଲିପ୍ବା? ତ ଇମନକେ କହେଲି କାହାକେ ଗୁଟେ କହ ମାଏଟ୍ ଲିପି ଦେବେ ବଲିକରି, ତ ଇମନେ କାହାକେ ନାଇଁ କହେଲେ। ତାପରେ ମୁଇଁ ବଡ଼ମାକେ କହେଲି, ତ ବଡ଼ମା ବଏଲେ ମୁଇଁ ନାଇଁ ପାରେଁ ଗୋ ଏବେକା। ଆରୁ ତାପରେ ମୁଇଁ ସେତେବେଲେ ମୋର୍ ସେ ସାନ୍ ଶାଶ୍ ବି ଥିଲେ ବଲ ତ, ଯେନ୍ଟା କି ମୋର୍ ସାନ୍ ଶଶୁର୍ ଘର୍, ତ ସେମାନକେ ବି କହେଲି, ତ ସେମାନେ ଭୂତି କବାର୍ କରି ଯାଉଥିଲେ ଏନ୍ତା ଲାଗ୍ସି, ଏନ୍ତା, ହଁ, ଏନ୍ତା ଲୁଟା ଲୁଟି ଘିଚା ଘୁଚି କବାର୍। ତାପରେ ମୋର୍ ନନ୍ଦକେ ବି କହେଲି, ସେମାନେ ବି ଭୂତି ଯାଉଥିଲେ। ତ ଏନ୍ତା କାମ୍ ନାଇଁ କରି, କେନ୍ ବି ନାଇଁ କରିଦି ପାରେ। ତ ମୋର୍ ଶାଶୁ ମା ବି ନାଇଁ କରିଦି। ଲାଷ୍ଟକେ କିନି ଗୁଟେ ଲୋକ୍ ତିନିଟା କ୍ୱାର୍ଟର, ମାନେ ଆମର୍ କ୍ୱାର୍ଟର ବି ସେତେବେଲେ ମାଏଟ୍ ଥିଲା, ଆର୍ ତିନିଟା କ୍ୱାର୍ଟରକେ କିନି ମୁଇଁ ଗୁଟେ ଲୋକ୍ ଗୁଟେ ଦିନେ ଲିପିଥିନି। ଆର୍ ସେଦିନ ବି କିନି ମତେ ଷ୍ଟିଚ୍ ଦରଦ୍ ହଉଥିଲା, ଜାନିଛ କିନି? ତ ବସି ନାଇଁ ପାରୁଥିଲି ମୁଇଁ, ଫେର୍ ବି ମୁଇଁ ଲିପିଥିଲି। ତ ସେ ଦିନ୍କେ ମତେ ସୋର୍ ଆସ୍ଲା, ମୁଇଁ ଗୁଟେ ଦିନେ ମାନେ ତିନିଟା କ୍ୱାର୍ଟରକେ ଲିପି ପାରୁଥିନି, ଘରର୍ ସବୁ କପଡ଼ା ଲତା ଛଡ଼େଇ ପାରୁଥିଲି, ବେବି ହେଇକରି ସେଟା ବି 7 ଦିନ୍ ଭିତରେ। ତ ଏଜ୍ କା ଏନ୍ତା କାଣା ହେଇଯାଉଛେ, ମତେ ଇ କାମ୍ ଟିକେ କରୁଛେଁ ଯେ ମତେ ନାଇଁ କେଁ, ମାନେ ଗୁଟେ ଦିନେ ବି ନାଇଁ ଲିପବାର୍ କି ଗୁଟେ ଦିନେ ବି ନାଇଁ ଛଡ଼ାବାର୍, ମତେ ଜର୍ ହଉଛେ। ଇ ଗୁଟେ କଥା ଭାବିକରି ମୁଇଁ କିନି ମାନେ ମନେ ମନେ ଖୁସ୍ ହେମି କି କାନ୍ଦ୍ମି, ମୁଇଁ କହି ନାଇଁ ପାରୁଥିଲି। ତ ହେନ୍ତା ହେଇଥିଲା ବଲ ତ। ତ ଆଜି ମୁଇଁ ଯେତେବେଲେ ଲିପୁଥିଲି ବେଲକେ ମତେ ସୋର୍ ଆସିଥିଲା, ମାନେ ଗୁଟେ ଫାଲ୍କେ ଲିପବାର୍ ଲାଗି ମୋର୍ ଗୋଡ଼୍ ଏନ୍ତା ବତରେ ଦରଦ୍ ହଉଛେ ଆର୍ ମତେ ଏତ୍କି ଜର୍ ହଉଛେ, ହେତ୍କି କବାର୍ ବି ନାଇଁ ହେବାର୍ ବେଲେ ଚଲେ ମତେ। ସେଟା ତ ବେବି ହେଇଥିଲା, ଫିର୍ ବି ମତେ ଷ୍ଟିଚ୍ ଦୁଖୁଥିଲା ଆର୍ ମୁଇଁ କରି ପକେଇଥିଲି, ଏନ୍ତା ମତେ ଲାଗୁଥିଲା ବଲ ତ। ମାନେ ଯେତେ ସୁକିଆରି ହେବ ନାଇଁ କେଁ, ହେତେ ଦୁଃଖ୍ ରେ ବୁଆ। ସତ୍ କଥା କି ନି କହ? ଯେତେ ସୁକିଆରି ହେବ ନାଇଁ କେଁ, ହେତ୍କି ଦୁଃଖ୍ ଏ। ଆରୁ ଦେଖ, ସେତେବେଲକେ କରି ପକଉଥିଲି ଘରର୍ ସବୁ କପଡ଼ା ଲତା କିନି ଗୁଟେ ଦିନ ଛିତ୍ ସାରସନ୍ କିନି, ତ ଘରର୍ ଯେତେ କପଡ଼ା ଲତା ଥିବା ନି କେଁ, ଘରର୍ ଦୁଆରର୍, ଇଟା ତ ଆମେ ଗଡ଼ରେଜର ସଫା ନାଇଁ କରବାର୍ କି ଦେଖ, ପଲଙ୍କର ବି ଗୁଟେ ଦିନେ ବି ସଫା ନାଇଁ କରି, ସେ ଗୁଟେ ଦିନେ ସବୁକେ ସଫା କରବ, ଯେନ୍ତା କି କେନ୍ ମରିଗଲେ ଯେନ୍ତା ନାଇଁ କେଁ ଗୁଟେ ଦିନେ ସଫା କରସନ୍, ହେନ୍ତା ଗୁଟେ ଦିନେ ସଫା କରବ, ତାପରେ ମାଏଟ୍ ଖୁଟ୍ ଲିପବ, ତାର୍ ପରେ ହାଣି ଚିଆଲା ପରେ ରନ୍ଧା ଘରକେ ସମବ। ମୁଇଁ କିନି ତାର୍ ଆଗରୁ ରନ୍ଧା ଘରକେ ସମି ଯାଇଥିଲି, କାରଣ ମାଏଟ୍ କିଏ ଲିପବା? ଆର୍ ଆମର୍ ଇମାନେ କାହାକେ ବି ନାଇଁ କହି କି ମୋର୍ ଶାଶ୍ ଥାଇ କରି ବି ନାଇଁ କରିଦିଥାଇ। ତ ହେଇ ସବୁ ଜିନିଷ୍ ମତେ ସୋର୍ ଆସୁଥିଲା, ଜାନିଛ, ସୁକିଆରି ହେଇକରି କେବେ ନାଇଁ ରହେବ ରେ ବୁଆ ବାଗି ଲାଗୁଥିଲା ମତେ। ଦେଖୁଛ କିନି, ଉଠ୍ ବସ୍, ଉଠ୍ ବସ୍ ହେଇଯାଉଥିନି ମୁଇଁ, ଯେନ୍ତା ହେଇକରି ମୁଇଁ କରିଛି ଯେ କାଣା କହେମି। ସେ ସାଇଡ୍କେ କିନି ମୁଇଁ ଲିପି ଦେଲି, ଆରୁ ଇ ସାଇଡ୍ରେ ଟିକେ ବାକି ଅଛେ, ରନ୍ଧା ଘରେ ଟିକେ ବାକି ଅଛେ। ତ ଇଟାକେ ଫେର୍ ଚଟକି ଚଟକି ମତେ ଲିପବାର୍ ଲାଗି ପଡୁଥିଲା। ତ ଇଟା ସବୁ ସାରଲା ପରେ କିନି ମୁଇଁ ଏନ୍ତା ପଲେଇ ଯିମି ବଲ ତ, ମାନେ ନନୀ ସାଙ୍ଗେ ଯିମୁ ଆମେ, ହେତିର୍ ଲାଗି 11 ବଜାର ବସ୍ରେ ଯିମୁ ବୋଲିକରି କଥା ହେଇଛୁଁ। ତ ଦାଦା କିନି କହୁଥିଲେ ଯେ ନାଇଁ ନାଇଁ, ବାବୁ ସଙ୍ଗେ ପଲେଇ ଯାଅ, ଗାଡ଼ି ତେଲ୍ ଭରା ମୁଇଁ ଦେମି, ଆର୍ କାଏଁ ଯେ ବସ୍ରେ ଯିବ ବୋଲିଥିଲେ। ତ କେନ୍ତା କରମୁ ଯେ, ସେଟା ବି ଗୁଟେ କଥା ଅଛେ। ତ ଇ ସାଇଡ୍କେ ବି ଝଟପଟ୍ ସେ ଲିପି ପକାସି। ସୋ ଫାଇନାଲି ଆଉ ରଛେ ଅଛେ ଖାଲି ମାନେ ଇଟା ଯେନ୍ ମୋର୍ ବ୍ୟାକ୍ ସାଇଡ୍ ଯେନ୍ ଦେଖୁଛନ୍ ବାର୍ ଦୁଆର୍ ପତେ ନାଇଁ କେଁ, ବସ୍ ଟିକେ ଅଛେ, ଆର୍ ଟିକେ ସରଲା ପରେ ସରିଯିବା। ମୁଇଁ କିନି ମୋର୍ ମନ୍କେ ଇଟା ଭାବି ଭାବି ଭୁର୍ତଉଛେ, ଆର୍ ଟିକେ ଅଛେ, ଆର୍ ଟିକେ ଅଛେ, ଜଷ୍ଟ ଟିକେ କଲା ପରେ ସରିଯିବା, ଆର୍ କେବେ କରବାର୍ ନାଇଁ ପଡ଼େ ନା। ତ ଇଟା କହି କହି ଭୁର୍ତଉଥିଲି। ଆର୍ ମୁଇଁ କେନ୍ତା ହେଇକରି କିନି ମୁଇଁ ଖାଲି ଲିପିଛେଁ, ମୁଇଁ କାଣା କହେମି। ତ ସବୁ ଜିନିଷ୍ ଟିକେ ଟିକେ ନାଇଁ କେଁ ନାଇଁ କଲେ ବି ନାଇଁ ହୁଏ ନି କେଁ କହ, ବେଶୀ ଟିକେ ସୁକିଆରି ହେଇଯାଇଛେଁ ମୁଇଁ ବାଗି ଲାଗୁଛେ ଘାଏ ଘାଏ। ତ କାହାକେ ଗୁଟେ କହେଲେ ବି ହେତା ବୋଲ ତ, ଲେକିନ୍ କାହାକେ କହେବ, ଯାର୍ ଯାର୍ କବାର୍ ତ ସେମାନେ ବି କରୁଛନ୍। ମତେ ତଲିପାତ୍ ବହୁତ୍ ଦରଦ୍ ହଉଛେ ବୋଲ ତ, ମୁଇଁ ବସିକରି ଏନ୍ତା ଲିପି ନାଇଁ ପାରବାର୍। ଆର୍ ନୁଡ଼ା ଘସିଲେ ବି ମୁଇଁ ବସିକରି ଘସି ନାଇଁ ପାରେ, ଆଘ ବସିକରି ଘସି ପାରୁଥିଲି। ତ ସମ୍ କରି ସବୁଆଡ଼େ ମୁଇଁ ନାଇଁ ଲିପବାର୍ ନା, ଯେନ୍ତା ହଉଛେ ଲିପି ପକଉଛେଁ। ମତେ କିନି ବସ୍ ଖାଲି ଏନ୍ତା ଲାଗୁଛେ, କାଣା କହେମି। ତ ହେଥିର୍ ଲାଗି ଯେନ୍ତା ପାରଲେ ହେନ୍ତା ଲିପ୍ତେ ଲାନୁଛେଁ। ତ ଫିର୍ ବି ବହୁତ୍ ଭଲ୍ ଲିପୁଛ ଦିଦି ବୋଲସନ୍, ତାରିଫ୍ କରବାରେ କିନି ମୋର୍ ଭିଉଅର୍ସ ମାନକେ କିଏ ନାଇଁ ପାରେ। ସତ୍ କଥା ଇଟା। ତ ବସ୍ ରନ୍ଧାଘର ଟିକେ ଲିପିଦେମି, ଇଟା ଲିପିଲେ ସରିଯିବା ମୋର୍, ସରଲା ଆର୍ କାଣା ତାଲେ। ସୋ ଫାଇନାଲି ସରିଗଲା, ଆରୁ ମୁଇଁ ଇଟା ହାତ୍ ଧୁଇବାର୍ ଲାଗି ଯାଉଥିଲି। ଆରୁ ଆମର୍ ବାବୁ କାଣା ଗୁଟେ ମତେ କହୁଥିଲେ ଯେ ତମେ ଥେଇ ଦିଅ କାଣା ଗୁଟେ ବୋଇଲି। ଆରୁ ଇଟା ସବୁବେଲେ ଏନ୍ତା କାଣା କାଣା ଏନ୍ତା କହୁଥିସନ୍ ବଲ ତ, ହେନ୍ତା ବେଲେ ଇମାନେ କିନି ମୋର୍ ଝିଆରୀ ଆର୍ ମୋର୍ ଯେନ୍ ପୁତ୍ରା ପୁଅ ନାଇଁ କେଁ, ଦୁଇ ଜଣ ମତେ କିନି ପୁରା ସେ ତାକର୍ ମା ବାଗି ଭାବସନ୍ ବଲ ତ। ଯେନ୍ତା କି ମୁଇଁ ଆସ୍ଲା ବେଲ୍କେ ପୁରା ଛୋଟ୍ ଛୋଟ୍ ଥିଲେ କିନି, ପୁରା ଛୋଟ୍ ଛୋଟ୍ ଥିଲେ। ଇଟା ଇ ଲଗେ ଲାଗି ଲାଗି ଏକା ଇନଫେକ୍ସନ୍ ହେଇଯାଉଛେ, ଦେଖୁଛନ୍ ତ। ତ କେତେନି କେତେ ଝାଲ୍ ବି ଦଉଥିଲା ମତେ। ତ ହାତ୍ ବି ଧୁଇ ପକାଲି ସାବୁନ୍ ସୁବୁନା ଲଗେଇ କରି ଆର୍ ସଫା କରି। ତ ବସ୍ ଯିମା ଏବେକା ଖାଇ ଖୁଆ କରି, ମୁଇଁ ଟିକେ ଖାଇ ଯାଏସି। ବସ୍ ହେଟା କହୁଥିଲି। ତ ସବୁବେଲେ କିନି ବସ୍ ଖାଲି କଲ୍ କଲ୍ କରୁଥିସନ୍ ଆମର୍ ଦୁଇଟା, ଜାନିଛ କିନି। ଫ୍ରେଣ୍ଡସ୍, ଲାଇଟ୍ ଭାଗି ଗଲା, ଭିଡ଼ିଓ ଅନ୍ କରସି ବେଲାକେ। ଇନ ମୁଇଁ ରେଡ଼ି ହେଇଛେଁ ଯିବାର୍ ଲାଗି, ଯେହେତୁ କାଣା ଗୋଟେ ଅଛି ରେ, ସିନାପାଲି ଯିମୁ କିନି ସେଥିର୍ ଲାଗି। ସିନାପାଲି ମାନେ ଗଣ୍ଡାବାହେଲି ଯିମୁ, ତ ସିନାପାଲି ସିନାପାଲି ହେଇଯାଉଛେ ମୁଇଁ। ତ ମୁଇଁ ରେଡ଼ି ହେଇସାରିଛେଁ। କେତେ ଲମ୍ବା ଲମ୍ବା କାନଟା ଦେଖ, ବାହାରକେ ଯାଇକରି କଥା ହେସି। ଫାଇନାଲି ବସ୍ ଗୁଟେ ଅଛି, କେତେ ଫାଇଦା ମାରୁଛେ ମାନେ 5-5 ଟଙ୍କା ଦେଇକରି। ବସ୍ରେ ଯାଇକରି ପଇସା ବଚାମୁ ବୋଲିଥିଲୁ, ଲେକିନ୍ ଆମର୍ ବାବୁଟା ଗାଡ଼ିତି ନେମୁ ବୋଲିକରି କହୁଛନ୍, ଯିମା ବୋଲିକରି। କ୍ୟା କ୍ୟା, ମୁଇଁ କିଛି ନାଇଁ କରେ। ଖାଲି ତମେ 20 ଟଙ୍କା ଖୁଆଲେ ସେ 20 ଟଙ୍କା ଖାଇକରି ଆସ୍ମି। ଛି! ସେ ଆଠୁର ଘା ଦେଖେ ଦେଖେଇ। ପ୍ୟାଣ୍ଟ ଉଠେଇଲେ ହେଲେ ପିନ୍ଧିଲେ ନାଇଁ ହୁଏ। ଟୁକୁଲ ଦେଖ, କେନ୍ ଟୁକୁଲ ଟୁକୁଲ ଯଦି ଦେଖିଥିବ କାଲେ। ଦେଖ, ଶାଶ୍ ବନମି ନା ମୁଇଁ, ହାଁ। ଶାଶ୍। ତାରପରେ କିନି ଆମେ ବାହାରିଲୁ। ଏତେ ସ୍ପିଡ୍ ବାବୁ ଆମର୍ ଗାଡ଼ି ଚଲାସନ୍ ଯେ କାଣା କହେମି, ପୁରା ଉଡ଼ା ଜାହାଜ ଉଡ଼ି ନେଲା ବାଗି। 10 ମିନିଟ୍ରେ ପହଞ୍ଚେଇ ଦେବେ ଜାନିଛ, ପୁରା ହେତେ ସ୍ପିଡ୍ ପୁରା ତ କହ ନାଇଁ। ତ ଇନ କିନି ପୁରା ବାଦଲର ପାଗ୍ ପୁରା ଏନ୍ତା ହେଇଛେ ନି କେଁ। ଆମେ ନନି ମୁଇଁ କଥା ହେଇଥିଲି ଯାଉଥିନୁ, ଇଥର ଇଭିନିଂ ୱାକ୍ରେ ଆସ୍ମା ନନି, ରିଲ୍ସ ବନାମା ବୋଲିଛି। କାଁ କରି ଆସ୍ବ ଇଆଡ଼କେ ବୋଲିଛନ୍ ସେଟା ଗୁଟେ। ମାନେ ଯାହିଁ ଯିବ ଗୁଟେ ମନା କରବେ ରେ ବୁଆ। ତ ଏଜ୍ କିନି ପୁରା ଭ୍ୟୁ ଏନ୍ତା ଲାଗୁଥିଲା, ପୁରା ହ୍ୱାଇଟ୍ ଯେନ୍ ନାଇଁ କେଁ, କାଶତଣ୍ଡି ଫୁଲ ଯେନ୍ ନାଇଁ କେଁ, ତ ହେଟାର୍ ଲାଗି କିନି ଏକ ନମ୍ବର ଲାଗୁଥିଲା ଭ୍ୟୁ ପୁରା। ତାପରେ ଆମେ ବ୍ୟାଙ୍କକେ ପହଞ୍ଚି ଯାଇଥିନୁ ନା। ଇଟା UGB bank, ଆମର୍ ନନୀର୍ ଆକାଉଣ୍ଟରୁ ପଇସା ଉଠାବାର୍ ଥିଲା, ସେଥିର୍ ଲାଗି। ଆର୍ ସେନ କିନି ପଢ଼ା ଲାଗି ଲୋନ୍ର ଏନ୍ତା ଇଟା ଷ୍ଟିକର ଲଟକା ହେଇଥିଲା କିନି, ତ ଏଟା ମୁଇଁ ଟିକେ କରି ପକେଇଥିଲି। ଇଟା ହଉଛେ ଆମର୍ ସିନାପାଲି ଟାଉନ୍, ଯେନ୍ଟା କି ଆମେ ଯାଏସୁଁ। ଆରୁ ଦିଦି ତମେ କେନୁ କପଡ଼ାଟା ଘିନ୍ସ ବୋଲିକି, ତ ଆମେ ସିନାପାଲିରୁ ନାଇଁ ଘିନ୍ନୁ, ଆମେ ଗଣ୍ଡାବେହେଲିରୁ ଘିନ୍ନୁ। ଆରୁ ଆମେ ପ୍ରାୟ କିନି ଆଗ ସିନ୍ଧିକେଲାରୁ ଘିନୁଥିଲୁ। ଆମେ ଯେନ୍ ବସ୍ରେ ଆସ୍ବାର୍ କଥା, ସେ ବସ୍ଟା ଜଷ୍ଟ ଆମେ ଫିର୍ଲା ବେଲ୍କେ ଇନକେ ପହଞ୍ଚୁଛେ ଆରାମସେ ଧୀରେ ଧୀରେ କରି। ଏବେ ନୂଆଖାଇ ଲାଗି କିନି ବହୁତ ଭିଡ଼୍ ଭାଡ଼୍ ଟିକେ ହଉଛନ୍ କିନି, ବସ୍ର ଆନା ଜାନା ଗତିବିଧି ପୁରା ଇଟା ହେଇଯାଇଛେ। ପଚରଉଥିଲେ ଯେ ମତେ କିନି, ନନୀ ତମର୍ କାଁ ହେଲା ଯେ ଭିଡ଼ିଓରେ ନାଇଁ ଆସନ୍ ବୋଲିକରି। କେତେ ସୁନ୍ଦର୍ ସୁନ୍ଦର୍ ଫୁଲ୍ ଗଛ୍ ହେଇଛେ ନି, ଇଟା ଆମେ ନେମୁ ଏବେକା। ଆରୁ ଇଟା ଯେନ୍ ନାଇଁ କେଁ, ଫୁଲ୍ ନାଇଁ କେଁ, ତ ସେ ଟେବୁଲ୍ ଗୁଲାପ୍ ଯେନ୍ କହେସନ୍ ନାଇଁ କେଁ, ହେଟାକେ କିନି ପାଏନ୍ରେ ଡବକେଇ କରି ପରେ ଲଗାଲେ ବାଏଲ୍ ନାଇଁ ଝଡ଼େ, ହେନ୍ତା ମୁଇଁ ଭିଡ଼ିଓରେ ଦେଖିଛେଁ। ତ ଆମେ ଇଟା କିନି ଗଛ୍ ମାନେ ଲେସିଙ୍ଗା ପତର୍ ମାନେ ସବୁ ଧରଲୁ। ତାକର୍ କିନି ବଡ଼ମା ଘର୍ ଗୁଟେ ଯାଇଥିନୁ କିନି, ସେନୁ ପଲେଇ ଆସ୍ଲୁ। ବସ୍ ଆସ୍ଲୁ ଆମେ ଘରକେ। କିଛିଟା ନାଇଁ କରିଦିଅ ରେ ବୁଆ, ଆମର୍ ବାବୁ ବହୁତ କଲ୍ କଲ୍ କରସନ୍। ତ ଆସ୍ଲୁ ଆମେ, ଆରୁ ଆଜି ବହୁତ ବଡ଼ ଟେନସନ୍ ଗଲା ଆମର୍। କାଣା ଜିନିଷ, ଗ୍ରୁପ୍ ଲୋନ୍ ଗୁଟେ ସରିଛେ, ଆଉ ଗୁଟେ ଅଛି। ତ ସେଟା ଫିର୍ କେନ୍ତା କରମି ଯେ କି ଜାନି। ତ ଏବେ ଜଷ୍ଟ ସରଲା, ମୋର୍ ଟେନସନ୍ ଗଲା। ଗୁଟେ ମାସ୍ ଲାଗି ଫୁରସତ୍। ଆର୍ ଗୁଟେ ଅଛି କାଲି ଯେ ଫୁରସତ୍ ନାଇଁ ହେବାର୍ ତାଲି। ଭୋକ୍ ବି ଲାଗଲା ନା ମତେ, କୁରକୁରି ଗୁଟେ ଆନିଛେଁ। ତ ବସ୍ ଚାଲନ୍ ଫିର୍ ଟିକେ ଖାଇସି, କଥା ହଉଛେ। ଇନ କିନି ମେହେନ୍ଦି ଟିକେ ଲଗେଇ ହେଇଥିଲି କିନି, ତ ଆମର୍ ଅଂଶିଆ କେତେ ବତରେ ଖାଲି ରଡୁଥିଲା ଯେ ମେହେନ୍ଦି କାଏଁ ଯେ ଲଗେଇ ହେଲୁ, ମେହେନ୍ଦି ମୋର୍ ଲଗେଇ ହେଇଛୁ, ମତେ ମେହେନ୍ଦି ଦେ, ମତେ ମେହେନ୍ଦି ଦେ ବୋଲିକରି ମୋର୍ ଗୋଡ଼େ କେନ୍ତା ଚିପକିଛେ ଦେଖ। ମୁଇଁ କେନ୍ତା ମେହେନ୍ଦି ଟିକେ ବାକି ଲଗେଇ ହେଇଛେଁ, ଧୁଇ ଦେମି ଏବେକା ଯାଇକରି, ଜାନିଛ। ଯେନ୍ତା କାନ୍ଦୁଛେ ଯେ ତ ଦେଖ, ଇଟା ଗୋଡ଼କେ ଧରି କରି କିନି ସେ କାନ୍ଦୁଛେ। ମାନେ ପୁରା ଅରଷ୍ଟି, କେତେ ଗୋଗୋ ଥିଲା ଯେ କାଣା କହେମି ପୁରା। ମୁଇଁ ନାଇଁ ଜାନେ, ମକେ ମେହେନ୍ଦି ଲଗେଇ ଦେ, ମତେ ମେହେନ୍ଦି ଲଗେଇ ଦେ, ମତେ ମେହେନ୍ଦି ଦେ, ମତେ ମେହେନ୍ଦି ଦେ କରୁଥିଲା। ତାର୍ ଦୁଇଟା ହାତେ ଲଗେଇ ହେଇଛେ, ଫେର୍ ବି ସେ କାନ୍ଦୁଥିଲା, ଜାନିଛ। ମାନେ ନି କଥାକେ ମେହେନ୍ଦି ଟିକେ ଲଗେଇ ହେଲେ ବି ବୁଆ। ମୁଇଁ କିନି ମେହେନ୍ଦି ଟିକେ ରଚି ହେନି ବୋଲିକରି ମୋର୍ ଅଂଶିକାର କିନି କହ ନେଇ। ତ ମୁଇଁ ଅଂଶିକାକେ କିନି ମୋର୍ ହାତ୍ର ଯେନ୍ ମେହେନ୍ଦି ଅଛେ ତାର୍ ହାତରେ ଦେଇଦେମି। ତ ତାର୍ ହାତେ ବି ରଚିବା ଆର୍ ମୋର୍ ହାତେ ବି ରଚିବା। ଆନ୍, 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 ରଚାମୁ, ଆନ୍ ନୁ। ମୁଇଁ ଗୁଟେ ମ୍ୟାଜିକ୍ ଜାନିଛେଁ, ମୁଇଁ ଗୁଟେ ମ୍ୟାଜିକ୍ ଜାନସି ଜାନିଛ? ଆପଣମାନେ ଜାନସନ୍ କେ? ଟ୍ରାଏ କରବେ, ସମସ୍ତେ ଜାନସନ୍। ତମେ କିନି ସକାଲର କିନି 4 ବଜେ ଉଠବ, ହେଁ, ଆରୁ ତାପରେ ଫିର୍ 5 ମିନିଟ୍ ବାକି ଶୁଇ ପଡ଼ବ, ସିଧା 7 ବଜେ ଉଠବ। ଗୁଟେ ମ୍ୟାଜିକ୍ ଜାନିଛେଁ, ମୋର୍ ଉପରେ ସବୁଦିନ ଲାଗୁ ହେସି। ତ ଆର୍ ଗୁଟେ ବି ମ୍ୟାଜିକ୍ ଜାନସି ମୁଇଁ, ଗୁଟେ ହାତର ମେହେନ୍ଦିକେ କିନି ଦୁଇଟା ହାତେ କେନ୍ତା ରଚାସନ୍ ଯେ ମୁଇଁ ଆପଣମାନଙ୍କୁ ଦେଖାମି। ମୋର୍ ଦୋଷ ହେଇଗଲା ବୁଆ, ଇଟା ମେହେନ୍ଦି ଛାନ୍ ଛିନି ଯେ। ଆନୁ, ଆନୁ, ଆନୁ ମା, ଆନୁ। ଆନୁ ମା, ଛୁନଲି, ଡାକିଛନ୍ ଫେର୍ ମୋର୍ ଉପରେ ଡାକ, ଯଦି ଫେର୍ ଚୁଡ଼େଲ୍ ଚୁଡ଼ାଲ୍ ଫେର୍ ଚଢ଼ି ଯିବା ବେଲେ, ଏନ୍ ତ ଟଣ୍ଟି ଚାବି କରି ପିଦେବା। ଇବା, ଇବା, ଠିଆ ହ। ଆନ୍। ହାତ୍ ଜୁଟା, ଦୁଇ ଲୋକ ତିରେ ଲାଗ୍ବା ଦେଖ। ମୋର୍ ମେହେନ୍ଦିକେ ବି ସେ ପସନ୍ଦ ନାଇଁ କରେ, ହଁ, ଆରୁ ସେ ମୋର୍ ଡ୍ରେସ୍ ଘିନି ଦେଲାରେ ପସନ୍ଦ ନାଇଁ କରେ। ତ ଏଥର କିନି ମୁଇଁ ନାଇଁ ଘିନି, ଆର୍ ଘିନି ଦେଲା ଡ୍ରେସ୍ ମୁଇଁ କିନି ଘର୍ ବେଙ୍ଗ ଟିକେ ଦେଇଦେମି। ଆର୍ ସେ ଲାଲ୍ ପରି ପରି ଡ୍ରେସ୍ ବି। ତ ଆନ୍ ସେ, ଆନ୍ ତୋର୍ ହାତ୍ ଆନ୍, ଆନ୍ ତୋର୍ ହାତ୍ ଆନ୍, ଚିପକେଇ ଦେସି ଆନ୍। ଆନ୍ ହାତ୍ ଆନ୍। ଆନୁ। ଗାଲେ ଲଟକେଇ ଦେମି, ଜଙ୍ଗେ ଲଟକେଇ ଦେମି, ଟଣ୍ଟି ତି। ଆଚ୍ଛା, ଏଇଟା ମନେ କରେ ଚୁଡ଼ାଇଲ ଚକା। ହଁ, ଚାମି। ଜୁନାଲେ ବି ଚାପସି ଡାକିଛନ୍। ଗାଲେ ବି ଚାପସି। ହଁ, ଦେଖ, ମୋର୍ ହାତଟା ଲେପି ଦେଲୁ, ଦେଖ। ଆନ୍, ତୋର୍ ହାତେ ଲଗେଇ ଦେସି, ଆନ୍। ନା। ମୁଇଁ ମେହେନ୍ଦି ଗୁଟେ ଘିନିଛେଁ, ସେ ମେହେନ୍ଦି ବି ଅଂଶିକାକେ ନାଇଁ ଦିଆଁ, ଆର୍ ମୁଇଁ ଆଜ୍ ପାରୁଟି ଆନିଛେଁ, ସେଟା ବି ଅଂଶିକାକେ ନାଇଁ ଦିଆଁ। ଆଜ୍ ବି ଯାଇଥିନୁ ଆମେ, କିଛିଟା ନାଇଁ ଘିନି। ଏକ୍ଚୁଆଲି କିନି ଆମର୍ ନନୀକେ କାଣା ଆନବାର୍ ଥିଲା ବୋଲ ତ, ମତେ ବସ୍ ଖାଲି ମେଡିସିନ୍ ଟିକେ ଆନବାର୍ ଥିଲା, ମେଡିସିନ୍ ଆନି ନାଇଁ ପାରଲି ମୁଇଁ। ଆରୁ ମତେ କିଛି ବି ଆନବାର୍ ନାଇଁ ଥାଇ, ଆରୁ ମୋର୍ ଲାଗି କିଛି ବି ସପିଂ ନାଇଁ କରିନା, ତ ପଇସା ତ ନାଇଁ ନା। ଯା ରେ, ଆନିଦେବୁ ଯା। ସେ ବୁଧୁ କାକା ଆନିଦେଲେ ତୋର୍ ସେଟା, ଯା ଆନିଦେବୁ। ଆର୍ ତୋର୍ ଡ୍ରେସ୍ ବି ଆନିଦେବୁ, ଯା ଦେଖିଦେବୁ ଯା। ଯା, ଗଡରେଜ୍ ଥି ଅଛି ସେ ବେଗ୍ ଥି, ଯା, ଯା। ଆଲୁ କେନ୍ ଦେବେ? ତୋର୍ ଡ୍ରେସ୍ ମୁନା ଥି ଯେତେ ଅଛି ସବୁ ହେ ଆଣିବୁ, ଯା, ଯା। କେତେ ଖୁସ୍ ହଉଛୁ ଯେ। ଯା ରୋ।